ଦୁନିଆ ଦେଖବା ଆଗରୁ ବାପାର ମରନ୍। ଇହାଦେ ହାତ୍ ଛାଡ଼ଲା ଜନମ୍ କଲା ମା। ଖେଲବା ପଢ଼ବା ବୟସ୍ ଥି କରୁଛନ୍ କୁଲି ମଜୁରୀ। ସହାୟତା ଲାଗି ସରକାରଙ୍କୁ ଗୁହାରି। ଇ ଦୃଶ୍ୟ ହେଉଛେ କଳାହାଣ୍ଡି ଜିଲ୍ଲା ଗୋଲାମୁଣ୍ଡା ବ୍ଲକ ଫଇରପାନି ଗାଁର, ଯେନ ଅଭାବର ଚାଦର ତଲେ ପିସି ହେଉଛନ୍ କୋଶିକ ମାଝୀଙ୍କର ପରିବାର। ଦୁଃଖର ପାହାଡ଼ ତଲେ ଚାପି ହେଇକିନା ଚିତ୍କାର କରୁଛନ୍ କୋଶିକଙ୍କର ଚାର୍ ପୋ ଝି। ଘଟଣା ଥିଲା କିଛି ଏନ୍ତା। ଦୁନିଆ ଦେଖବା ଆଗରୁ ବାପାର ମରନ୍ ହେଲା। ପରେ 10 ମାସ 10 ଦିନ ପେଟେ ରଖିକି ଜନମ ଦେଇଥିବାର ମା ଭିଲ୍ ଛୁଆଙ୍କର ହାତ ଛାଡ଼ିକିନା କେନକେ ପଲାଲା। ଆର୍ ଏବେ ତାଙ୍କୁ ପୁଷୁଥିବା ଜେଜେମାର ଭିଲ୍ ମୃତ୍ୟୁ ହେଇଛେ। ସତେ ଯେନ୍ତା ଦୁଃଖର ଗରେଲ ମୁଡ୍ ଉପରେ କେଚରେଇ ହେଲା ଆର୍ ଛାରଖାର କରିଦେଲା କୌଶିକର କୁଟୁମ୍‌କେ। ବାପା କୌଶିକ ମାଝୀ ରୁଗେ ପଡ଼ବା ପରେ ଡାକ୍ତରୀ ଚିକିତ୍ସା ଲାଗି ସବୁ ଟଙ୍କା ଖର୍ଚ୍ଚା ହେଇଗଲା। ଏନ୍ତା କି ନିଜର ସବୁ ତକ୍ ଜମିନ ବାଡ଼ିକେ ଭିଲ୍ ଗହନା ପକେଇଦେଲେ। ଏତେ ପରେ ଭିଲ୍ 2011 ମସିହାନେ କୌଶିକର ମରନ୍ ହେଲା। ସ୍ୱାମୀର ମୃତ୍ୟୁ ପରେ ସ୍ତ୍ରୀ ଉର୍ମିଲା ଚାର୍ ପୁଅ ଝିକେ ଛାଡ଼ିକିନା କେନକେ ପଲାଲେ। ପୁଅ ଝି ଛୋଟ ଛୋଟ ଥିବାର ବେଲକେ ବୁଢ଼ୀ ଜେଜେମା ଚାର୍ ଜଣକୁ ପୁଷୁଥିଲେ। ଏବେ ସେ ବି ଇ ଦୁନିଆରେ ନାଇଁନ। ଆମର୍ ବୁଆ ମରିଗଲା, ତାରପରେ ଆମ୍ମା ଛାଡ଼ିକରି ପଲାଲା, ତାରପରେ ଆମେ ଆନାଇ ପାଖେ ଥିଲୁ। ତାରପରେ ଆମେ ଆନାଇ ମରିଗଲା, ତାରପରେ ମାଗି ଯାଚି ଖେଲୁ, ତାରପରେ ଘର ଦୁଆର ଫେର୍ ଉଦରି ଗଲା, ଘର ଫେର୍ ନି ମିଲବାର। ବାବା ମରିଗଲା, ମରିଗଲା ପରେ ମୋର୍ ମା ଭାଗିଗଲା। ହଁ। ଭାଗିଗଲା ପଛେ ଆଇ ଗୋଟେ ଥିଲା ଆଜ୍ଞା, ହଁ। ଆଇ ବି ଖରାପ ହେଇଗଲା। ହଁ। ଆଇ ଖରାପ ହେଇଗଲା କି ଆମେ ଖୁବ୍ ଗୁଲଗୁଲା ହେଇଯାଉଛୁ। ହଁ। ସରକାର ବି କିଛି ସାହାଯ୍ୟ ବି ନି କରବା, ହେଥିର୍ ଲାଗି ଆମେ କହୁଛୁ। ବହୁତ ଥର ଏନ୍ତି ନ୍ୟୁଜ୍ ନ ଛାନଲେ ନା ବି ଘର୍ ବି ନି ଆସବା, ଫେର୍ ବି ଆମେ ଖୁବ୍ ମାଗି ଯାଚି କରି ଖଉଛୁ ଆଜ୍ଞା ଗୁଲଗୁଲା ନେ। ଚଉଲ୍ ବି ଦଉଥିଲା ସରକାର, ଆନି ଚାଲିଗଲା, ତାର୍ କାର୍ଡ ବି ନେଇଗଲେ। ଏଇ 15 କେଜି ଚଉଲ୍ ମିଲୁଛେ ଆଜ୍ଞା। ଆମେ ଗୁଲଗୁଲା ନେ ଚଲୁଛୁ, ମାଗି ଯାଚି ବି ଖଉଛୁ। ଘର୍ ବି ଫସକଲି ଗଲା ନା, ରହବାକେ ଜାଗା ନାଇଁ ନା, ପାଏନ୍ ବି ଖୁବ୍ ମାରଲା ବେଲେ ଗଲୁଛେ ଘର୍ ଦୁଆର୍। ନିଜର୍ ଆମ ଭାଉଜ ଘରଟା ଅଛି, ତାକର୍ ନେ ଖଉଛୁ ଆର୍ ଶୋଉଛୁ। ଏବେ ଟିକେ କୌଶିକର ଘର୍ ଉପରେ ନଜର ପକଉନ୍। ବାପା ବନେଇଥିବାର ଘର୍ ଏବେ ଭାଙ୍ଗି ଯାଇଛି। ଟିକେ ବର୍ଷା ହେଲେ ଘର୍ ସାରା ପାଏନ୍ ହେଇଯାଏସି। କିଛି ଦାନୀ ଲୋକ୍ ପଲିଥିନରେ ଘରକେ ଢାପି ଦେଇଛନ୍। ପାଠ୍ ପଢ଼ା ତ ଇମାନଙ୍କର ଲାଗି ସାତ ସପନ। କୁଲି ମଜୁରୀ କରିକିନା ଇମାନେ ପେଟ୍ ପୁଷୁଥିବାର ବେଲକେ ସହାୟତା ଯୋଗେଇ ଦେବା ଲାଗି ସରକାରକୁ ଗୁହାରି କରିଛନ୍ ଗାଁ ଲୁକେ। ଇମାନର ବେଲେ ଚାର୍ ଜଣ ପିଲା, ଦୁଇ ଭାଇ ଆର୍ ଦୁଇ ଭଉଣୀ। ଇଟା ତାଙ୍କର ମା ବାପା ଖରାପ ହେଇଗଲା। ତାର୍ ବାପା ଖରାପ ହେଇଗଲା ପରେ ମାନେ ଖୁବ୍ ଅସୁବିଧା, ଛୋଟ ଛୋଟ ଥିଲେ। ଆଉ ତାର୍ ମା ବାପା ଖରାପ ହେଇଗଲା ପରେ ଖୁବ୍ ଅସୁବିଧା, ମାନେ ପାଠ୍ ସାଠ୍ ପଢ଼ବାର୍ ଲାଗି ଅସୁବିଧା ହେଲା। ସ୍କୁଲ୍ ନାଇଁ ପଢୁଥିଲେ ଆରୁ ଫେର୍ ପାଠ୍ ପଢ଼ା ବି ଛାଡ଼ିଦେଲେ ନା ପିଲା ଛୁଆମାନେ। ଆର୍ ଗୋଟେ ଜଣେ ପଢୁଛେ। ଆଉ ତାର୍ପରେ ତାର୍ ମା କିଛି ବର୍ଷ ଗଲେ ତାର୍ ମା ଚାଲିଗଲା କେନ୍ ଆଡ଼େ। ତାର୍ପରେ ସେ ଆର୍ ନି ଫିରଲା ନା। ତାର୍ପରେ ଇମାନେ ତାଙ୍କର୍ ଆଈ ପାଖେ ଆଶ୍ରୟ ନେଲେ। ତାର୍ ଆଈ, ତାର୍ପରେ ତାର୍ ଆଈ ବି ଚାଲିଗଲା ନା ଏବେ ଲକଡାଉନ୍ ଟାଇମ୍ ନା 2020ରେ। ଘର୍ ଗୋଟେ ଯୋଗେଇ ଦେଲେ ସରକାର ଭଲ୍ ସୁବିଧା ହେତା ବୋଲିକରି ଆମେ ଭାବୁଛୁଁ। ଇମାନେ ଛୋଟ ଛୋଟ ଥିଲେ, ହଁ। ତାର୍ପରେ ତାର୍ ବାପା ଖରାପ ହେଇଗଲା। ହଁ। ଖରାପ ହେଇଗଲା ପରେ ତାର୍ ମା କେତେ ବର୍ଷ, 2 ବର୍ଷ 3 ବର୍ଷ ଥିଲା, ତାର୍ପରେ ଇମାନକେ ଛାଡ଼ି କରି ବି ତାର୍ ମା ଭାଗିଗଲା। ତାର୍ ମା ଭାଗିଗଲା ପରେ ତାର୍ ଆଈ ଥିଲା। ତାର୍ ଆଈ କେତେ ଦିନ ପୋଷା ପଲା କରା, ଭଲ୍ କି ନାଇଁ ଥିଲେ। ତାର୍ ଆଈ ଛାଡ଼ିଗଲା କି ଇମାନର ବେଶୀ କଷ୍ଟ ଯାଉଛେ। ଇମାନଙ୍କର ରହେବାକେ ଜାଗା ନି, ଖେବାକେ ଅନ୍ନ ନି, ଇମାନଙ୍କର କିଛି ବି ସୁବିଧା ସରକାର କରବାର୍ ନି। ମାତ୍ର ଦୁଇ ଥର ତିନ୍ ଥର ଇମାନକେ ଦେଖି ଆଇଲେ, ଫଟୋ କାଢ଼ଲେ ନେଲେ ବି ଇମାନକେ କିଛି ସୁବିଧା କରବାର୍ ନି ସରକାର। ଯେ ଆଜ୍ଞା, କିଛି ସୁବିଧା ଗୁଟେ ଇମାନଙ୍କର କରବାର୍ ବହୁତ ଜରୁରୀ ଏ। ସରକାରୀ ସହାୟତା କହିଲେ 15 କେଜି ଚାଉଲ ହିଁ ଇମାନଙ୍କର ଭରସା। ବନେ ଥର ଇ ଅନାଥ ଭାଇ ବହେନ ପାଖକେ ସରପଞ୍ଚ ନୁ ବିଡିଓ ତକ୍ ସବେ ହାଲ ଚାଲ ପଚରାବାର୍ ଲାଗି ଆଇଥିସନ୍। ଆର୍ ଖାଲି ମିଛ ପ୍ରତିଶ୍ରୁତି ଦେଇକିନା ଫିରି ଯାଏସନ୍। ଆଏଜ୍ ତକ୍ ଘର୍ ଖଣ୍ଡେ ଯୁଗେଇ ନାଇଁ ପାରଲେ। କଳାହାଣ୍ଡି ଜୁନାଗଡ଼ନୁ କୁମାର ମଣିଦୁର୍ଗାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।